ସମକୁ ଜୁହାର। ଆଜି ମୋର୍ ମା କହେଲା ପୁଟଲ୍ ଆଲୁ ତରକାରୀ ଟିକେ ରାନ୍ଧ, ତୋର୍ ହାତର୍ଟା ଖାମା। ହେଥିରଲାଗି ବୋଲିକିରି ମୁଇଁ ଇଟା ରେଡ଼ି କରିଛେଁ ସବୁ ଜିନିଷ୍। ପୁଟଲ୍ ଆର୍ ଆଲୁକେ କାଟିଛେଁ, ପୁଟଲ୍କେ ଡାଇସ୍ ଡାଇସ୍ କରି କାଟିଛେଁ, ଆଉ ଆଲୁକେ ପତଲା ପତଲା ସ୍ଲାଇସ୍ କରିଦେଇଛେଁ। ଏଣ୍ଡ ଦେନ୍ ତାପରେ ଏଟା ମୁଇଁ ବାଟିଛେଁ ଅଦା, ଲେସୁନ୍, ପିଆଜ୍ ଆଉ ଜିରାର ମସଲା। ଆଉ ତାପରେ ଟମାଟୋ ଦୁଇଟାକେ ଇଟା ମାନେ ଗ୍ରାଇଣ୍ଡ କରିଦେଇଛେଁ ଆଉ ରଖିଛେଁ। ଇଟା ସବୁ ୟୁଜ୍ ହେବା ଆମର୍ ଖାନାରେ ପକାମା। ଦେନ୍ କରେଇ ଗରମ କଲି, କରେଇରେ ତେଲ୍ ଟିକେ ଦେଇକି ଏଇଟା ଭଲସେ ସବୁଆଡ଼େ ସ୍ପ୍ରେଡ୍ କରିଦଉଛେଁ ମୁଇଁ। ସ୍ପ୍ରେଡ୍ କରି ସାରିଲା ପରେ ଆମେ ଏଟା ପୁଟଲ୍ ଆର୍ ଆଲୁକେ ଦେଇକିରି ପକାମା, ଭାଜ୍ମା ଭଲସେ, ଯେନ୍ତା ପୁଟଲ୍ ଆର୍ ଆଲୁ ଭଲସେ ତାର୍ ମାନେ ଭାଜି ହେଇଯିବା, ବ୍ରାଉନ୍ କଲର୍ ହେଇକିରି 70-80% ତକ୍ ଯେନ୍ତା ସିଝିଯିବା। କାଏଁ କି ସିଝିଗଲେ ଯାଇକିରି ଆମେ ସେଟାକେ ଭଲସେ ତରକାରୀ କରିପାରମା, ନାହେଲେ ଟାଇମ୍ ଲାଗ୍ବା। ଏଇଟା ଜଲ୍ଦି ହେବାର୍ ଲାଗି ତ ପୁଟଲ୍ ଆର୍ ଆଲୁକେ ଏଇଟା ଭାଜବାର୍ ଲାଗି ରଖିଦେଇଛେଁ ମୁଇଁ, ଟିକେ ସିଝବା ଟିକେ। ଦେଖୁନ୍, ମୁଇଁ ଏଇଟା କାଢ଼ିକି ଦେଖିଲିନ ଫିର୍ସି ସିଝଲା କି ନାଇଁ ଟିକେ ବୋଲିକିରି। ଟିକେ ଟିକେ ହେଲାନ, ଆଉ ଟିକେ ହେବାର୍ ବାକି ଅଛେ ତଲି। ତ ଫିର୍ସେ ଏଇଟା ମୁଇଁ ଘାଣ୍ଟି ଦେଇଛେଁ, ଆର୍ ଘାଣ୍ଟିକିରି ଫିର୍ସେ ଢାପି ଦେଇଛେଁ। ଦେଖିଲି ଏଇଟା ବ୍ରାଉନ୍ ହେଇକିରି ହେଇ ସାରିଲାନ ଆର୍ ଥରେକେ। ତ ଏଇଟାକେ ଆମେ ଧୀରେ ଧୀରେ କରି କାଢ଼ିଦମା ସବୁ, ଯେହେତୁ ଏଇଟାକେ ଆମେ ତରକାରୀ ବନାମା। ତ ଏଇଟା ମୁଇଁ କାଢ଼ି ସାରିଲିନ ପୁଟଲ୍ ଆଲୁ, ଧୀରେ ଧୀରେ କରି କାଢ଼ୁଛେଁ। ଦେଖୁନ୍, ହେଇଯାଇଛେ ପୁରା, 70% ତକ୍ ହେଇ ସାରିଲାନ। ପୁଟଲ୍ ଆର୍ ଆଲୁ ବ୍ରାଉନ୍ ବ୍ରାଉନ୍ ବି ହେଇଗଲାନ, ଦେଖୁନ୍ ଟିକେ ଭଲସେ। ତାପରେ ଏଇଟା ଆମେ ପିଆଜ୍ କାଟିଥିବା, ତ ସେ ପିଆଜ୍କେ କରେଇରେ ପକାମା। କାଢ଼ି ସାରିଲା ପରେ ସ୍ଲାଇସ୍ ସ୍ଲାଇସ୍ ପିଆଜ୍କେ ପକାମା, ଭାଜ୍ମା ହେଟାକେ। ତାପରେ ଭଲସେ ଭାଜ୍ମା, ଯେନ୍ତା କି ହେଟା ବି ପିଆଜ୍ ବି ବ୍ରାଉନ୍ ହେବା। ପିଆଜ୍ ବ୍ରାଉନ୍ ହେବା ଯେନ୍ତା ଭାଜ୍ମା, ଦେନ୍ ତାପରେ ଆମେ ଏଥିରେ ପକାମା ମସଲା ମାନେ, ହେଟା ଭାଜି ହେଇ ସାରିଲା ପରେ। ତ ଏବେ ଏଇଟା ପକାମା ଆମେ ମସଲାକେ। ଦେଖୁନ୍, ଏଇଟା ତ ଭାଜି ହେଇଗଲାନ ଭଲସେ। ପକାମା ଏଇଟା ପିଆଜ୍, ଲେସୁନ୍ ଆଉ ଅଦା ଜିରାର ମସଲା ଯେନ୍ଟା ବାଟିଥିଲି, ପକାଲି ଏଇଟା ଦେଖୁନ୍। ତାପରେ ପକାମା ଏଟାକେ, ଆଉ ଦେନ୍ ତାପରେ ଭାଜ୍ମା, କାଏଁକି ମସଲା ଯଦି ଭଲସେ ଭାଜି ନି ହେଲେ ସେ ତରକାରୀର ଟେଷ୍ଟ ନି ଆସେ। ଭଲସେ ଭାଜିଦମା ମସଲା। ଦେଖୁନ୍, ଶୁଖିଗଲାନ, ତେଲ୍ ବି ଟିକେ ଟିକେ ଛାଡ଼ି ଦେଲାନ। ତାପରେ ଏଥିରେ ଆମେ ଆମର୍ ଟମାଟୋର ପେଷ୍ଟ ପକାମା, ଯେନ୍ଟା ପକେଇଥିଲା ହେଟା ଆମେ। ତାପରେ ହେଟା ଗୁଣ୍ଡ ମସଲା ମାନେ ଥିଲା, ଲୁନ୍, ଗରମ ମସଲା, ଚିକେନ୍ ମସଲା ଟିକେ ଆଉ ହଲ୍ଦି ଆର୍ ମିର୍ଚା ଗୁଣ୍ଡ, ଆଉ କିଛି ନି ଥାଇ ହେଥିରେ। ପକାମି ହେଟା ଏବେ। ହେଟା ପକାଲା ପରେ ଆମର୍ କଲର୍ ଆସ୍ବା ଭଲସେ। ଏଟା ଭାଜି ହଉଛେ ମସଲା। ଦେନ୍ ତାପରେ ଆମେ ପକେଇ ଦେଇଛେଁ ପୁଟଲ୍ ଆଲୁକେ ପକେଇ ଦେଇଛେଁ ଏଥିରେ, ଆଉ ଟିକେ କଷି ଦଉଛେଁ ମସଲା ସାଙ୍ଗେ। ମସଲା ସାଙ୍ଗେ କଷି ହେଲା ପରେ ଟିକେ ଟିକେ କଲର୍ ଆସିଯିବା ତାର୍। ଦେନ୍ ଆମେ ଏଥିରେ ଆମେ ପାନି ଟିକେ ଦେମା, କାଏଁ କି ଗ୍ରେଭି ହେବା, ନହେଲେ ଗ୍ରେଭି କେନ୍ତା କିରି ହେବା ଖାଇବାର୍ ଲାଗି ତରକାରୀ? ଗ୍ରେଭି ହେବା। ଏଇଟା ପାନି ଦେମା, ପାନି ଦେଇକିରି ଫୁଟାମା। ଏଇଟା ସିଝିଲା, ସିଝି ସାରିଲା ପରେ ଆମେ ଧନିଆ ପତ୍ର ଟିକେ ଦେଇକିରି ତାର୍ ଟେଷ୍ଟ ଟିକେ ବଢ଼େଇ ଦେଲି। ହେଇଗଲା ରେଡ଼ି ଆମର୍।